ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଇହାଦେ ନିକେ 9:30 ବାଜିଲାନ। ଆଉ ଆଜି ଆମେ ପୂଜା ପୂଜି ନି କରବାର୍, ଯେହେତୁ ନିକେ ଆମେ ଛିତକିଆ ହେଇଛୁଁ ଆଉ ମୋର୍ ନାତେନ୍ ଗୁଟେ ହେଇଛେ, ଇଟା 3 ଦିନ୍ ହେଇଗଲାନ। ବେଲେ ଇହାଦେ ପୂଜା ପୂଜି ବନ୍ଦ, ଆମର୍ ପୁରା ହାଣି ଲଗାଲେ ଯାଇକରି ସେଦିନେ ପୂଜା କରମୁ, 11 ଦିନର୍ ଦିନେ। ଆଉ ଇଟା ତ ରବିବାର ଦିନେ ନିକେ ରବିନାରାୟଣ ଏକାଦଶୀ ବି ପଡୁଛେ, ଆଉ ବାକି ଆମର୍ ଘରେ କରସୁଁ, କେନ୍ତା କାଣା କରବେ ଯେ କିଏ ଜାନେ, କିଛି ଡିସାଇଡ୍ ନି ହେବାର୍ ତାଲି। ବେଲେ ଆମେ ତ ନି କରୁ, ଖାଲି ଉପାସ କରମୁ। ଆଉ ବାକି ଯେ ଯେନ୍ ମାନେ କରି ଆଏସନ୍, କେନେ କରବେ, କାଣା କରବେ, କି ଆମର୍ ଘରେ କରବେ କି କାଣା କରବେ, କିଛି ଡିସାଇଡ୍ ନି ହେବାର୍ ତାଲି। ଆଉ ଇହାଦେ ଇଟା ଟିକେ ମୁଇଁ ବିଜି ଥିଲି 2-3 ଦିନ୍। ଆଉ ଯେହେତୁ ଆମର୍ ବଲାଙ୍ଗୀରକେ ଆମର୍ ଭାରତର ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆସିଥିଲେ, ସେଥିର୍ ଲାଗି ବୋଲିକିରି ଆଉ ଏତେ ଖୁସ୍ ଲାଗୁଛେ ନି କହନ ପୁରାପୁରି। ମୁଇଁ ଯାଇକରି ପାଖୁ ଦିନ୍ ଦେଖିଲି ଆଉ ସେ ସିଚୁଏସନ୍ଟା ମୁଇଁ ପୁରା କହି ବି ନି ପାରେ। ମତେ ପୁରାପୁରି ଅଯୋଧ୍ୟା ଯାଇକରି ପୁରା ଶ୍ରୀ ଶ୍ରୀ ରାମକୁ ଦର୍ଶନ କଲା ଭଳିଆ ଲାଗଲା। ଏତେ ଖୁସ୍ ଲାଗଲା, ଏତେ ଖୁସ୍ ଲାଗଲା, ଦେଖିକରି ପୁରା ମୋର୍ ଜୀବନ ଧନ୍ୟ ହେଇଗଲା ଭଳିଆ ଲାଗଲା। ଆଉ ଯେନ୍ ମାନେ ବି ମୋଦିଜୀଙ୍କୁ ଭେଟବାର୍ ଲାଗି ମତେ ଚାନ୍ସ ଦେଇଛନ୍, ସେମାନଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ବହୁତ ଖୁସ୍ ଲାଗଲା। ଆଉ ସେଥିର୍ ଲାଗି ବୋଲିକି ଟିକେ ବିଜି ଥିଲି ହେଦିନେ, ଆଉ ଭିଡ଼ିଓ ବି ଭଲସେ ବନେଇ ନି ପାରଲି ଗଲା ଆଏଲା ବେଲଟା। ଆଉ ଆମେ ତ ସକାଳ 8 ବଜେନୁ ଯାଇଥିଲୁ, ଆଉ ହେନେ ଟିକେ ଜଷ୍ଟ ଖାଲି ସେ ଉତିରଲା ବେଲଟା ଟିକେ ହେଟା ଭିଡ଼ିଓ ବନାଲି। ଆଉ ଭିଡ଼ିଓ ବାହାରଥି ବନେଇ ନି ହଉଥାଇ। ଆଉ ଆମେ ତ ପୁରା ଭିତରେ ରହିଗଲୁ, ପୁରା ମୋଦିଙ୍କୁ ୱେଲକମ୍ କରବାର୍ ଥିଲା। ସେଥିର୍ ଲାଗି ବୋଲିକିରି ମୁଇଁ ଆପଣମାନଙ୍କୁ ଫଟୋ ବି ଦେଖାମି, ଯେହେତୁ ଗୋଟେ ମେମୋରି ରହିଯିବା। ମୁଇଁ ଫେସବୁକ୍ରେ ତ ହେନ୍ତା ହିଁ ଛାଡ଼ଲିନ, ଇନଷ୍ଟାଗ୍ରାମରେ ବି ଛାଡ଼ଲିନ, ଆଉ ଏଟା ୟୁଟ୍ୟୁବରେ ବି ରହିଯିବା। ଆଉ ବେଲେ ପୁରା ମେମୋରି ମୋର୍ ଯେତେବେଲେ ବି ନାତି ନାତେନ୍ ଯେତେବେଲେ ହେବେ ନିକେ, ମୁଇଁ ଯେତେବେଲେ ମରି ମୁରା ବି ଯାଇଥିମି, ସେମାନେ ବି ଦେଖିବେ ଗୋଟେ ମେମୋରିଟେ। ଆଉ ନିକେ ଚାଲୁନ୍। ଆଉ ଇଟା ମୋର୍ ଡାଏଟ୍ ପୁରାପୁରି ଗଡ଼ବଡ଼, ସବୁ ଗଡ଼ବଡ଼ ହେଇଯାଇଛେ କିଛି। ଇହାଦେ ପୁରା ମୁଇଁ ବଢ଼ି ଯାଇଛେଁ, ପୁରା 700-800 ଗ୍ରାମ ବଢ଼ି ଯାଇଛେଁ। ଆଉ ଆଜି ହେଟା ଓଜନ ହେଇଥିଲି ଯେ ନିକେ, ଆଜି 78.85 ଅଛେଁ, ପୁରା ବଢ଼ି ଯାଇଛେଁ, କମି ଯାଇଥିଲି କାଲିରେ। ବେଲେ ନି କହୁନ ପୁରା, ଇହାଦେ ମୁହଁ ଦେଖିକି ଜାନି ପାରୁଥିବେ। ଟିକେ ବି ଯଦି ୱେଟ୍ ବଢ଼ିଗଲେ ନିକେ ମୁହଁ ପୁରା ଫୁଲି ଯାଏସି। ଆଉ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। ତ ଚାଲୁନ୍ ଭିଡ଼ିଓ। ଆଉ ଆଜିର ରନ୍ଧାବଢ଼ା ଦେଖୁନ୍, ଇଟା କେତେ ପ୍ରକାର ଶାଗ୍ ଅଛେ ଆମର୍ ଘରେ। ଇହାଦେ ଇଟା ଭାଜି ଶାଗ୍ ଫେର୍ ଘାସ୍ ଆନିଛନ୍, ଆଉ ଇଟା ରାସ୍‌ଖଡ଼ା ଶାଗ୍, ଆଉ ନିକେ ଇଟା ତ ଦୁଇଟା ଶାଗ୍ ହେଲା। ତାପରେ ସିଆଡ଼େ ହେଟା ନାନୀ ଫେର୍ ଭାଜି ଶାଗ୍ ହେଟା ବାଛୁଛନ୍, ଆଉ ଭିତରେ ଗୁଟେ ଶାଗ୍ ଅଛେ, ଯେନ୍ଟା କି ମୁଇଁ କାଟି ସାଇଲିନ। ବେଲେ କେତେ ଜିନିଷ୍ ରାନ୍ଧବେ ଯେ ପୁରା ହିସାବ୍ ନିନ। ଆଉ ଇଟା ଆମର୍ ମୁଗ୍ ଦାଏଲ୍, ଘରର୍ ମୁଗ୍ ଦାଏଲ୍ ଇଟା, ଟିକେ ଚୁପା ଭଲସେ ନି ଛାଡ଼ି ଯେ ନିକେ ଟିକେ କଲା ଦିଶୁଛେ। ଆଉ ଇଟା ଦେଶୀ ମୁଗ୍ ଦାଏଲ୍, ଆଉ ଇଟା ଜହ୍ନି ସନ୍ତଲା, ଜହ୍ନି ସନ୍ତଲା ଇଟା ଗୁରସ୍ ଦେଇକରି। ଆଉ ବହୁତ ଜଲ୍ଦି ମୁଇଁ ରେସିପି ମାନେ ଦେମି। ଆରୁ ଦେଖୁନ୍, ମୋର୍ ହାତେ ମୁଇଁ ପଦ୍ମ ଫୁଲ୍ ବି କାଟିଥିଲି, ମେହେନ୍ଦି ଲଗେଇଥିଲି। ବେଲେ ନିକେ ବହୁତ ଜଲ୍ଦି 2-4 ଦିନ ଭିତରେ ଏତକର୍ ସବୁ ରେସିପି ମାନେ ଗୁଟେ ଗୁଟେ ଦେମି। ଆଉ ଇଟା ଦେଖୁନ୍, ମିଲ୍ ମେକର୍ ତରକାରୀ ଆଉ ଶାଗ୍। ବେଲେ ଆଉ ବେଶୀ ଆଉ ରନ୍ଧା ବଢ଼ା ନି କରୁନ। ଆଉ ହେଟା ଗଧ ଶାଗ୍ ବି ଅଛେ ତାଲି, ଗଧ ଶାଗ୍ ନି ରାନ୍ଧବାର୍ ତାଲି। ବେଲେ ନିକେ ଦୁଇଟା ଶାଗ୍ ରାନ୍ଧମୁ, ବାକି ଦୁଇଟା ଶାଗ୍ ରଖିଦେଇଥିମୁ କାଲିର୍ ଲାଗି। ଆଉ ଏଇଟା ଦେଖୁନ୍, ଏଇଟା ନିକେ କୁଲେର୍ ଶାଗ୍, ଆଉ କୁଲେର୍ ଶାଗ୍ ଏଇଟା ମାଖନ୍ ଆଉ କୁଲେର୍ ଶାଗ୍ ଏଇଟା ସିଝେଇ ଦେଇଛେ। ଆଉ ଏଇଟା ଦେଖୁନ୍, ଏଇଟା ନିକେ ସେ ମୋଦିଜୀ ଆସ୍ଲା ଦିନର୍ଟା ଏଇଟା। ଆଉ ଏଇଟା ସକାଲୁ ଏଇଟା ଆସିକରି ଆମେ ଏଇଟା ବସ୍ଲୁନ, 9 ବାଜିଛେ ଇହାଦେ। ଆଉ ଏଇଟା ଦେଖୁନ୍, ସେ ଆସିଗଲେନ। ଆଉ ମୁଇଁ ନିକେ ହେଟା ଆମେ ଆରୁ ହେନେ ଚେୟାରରେ ନି ବସିନ, ଆମେ ଇଆଡ଼କେ ପଲେଇ ଆସ୍ଲୁ, ଯେହେତୁ ଆମର ଏଣ୍ଟ୍ରି, ସେ ସବୁ ଚେକିଂ ଫେକିଂ କରବାର୍ ଥିଲା, ଯେହେତୁ ଆମେ ୱେଲକମ୍ କରବାର୍ ଥିଲା। ବେଲେ ଅଧା ଆସ୍ଲା ବେଲେ ୱେଲକମ୍ କଲୁ, ଅଧା ଗଲା ବେଲେ ସି ଅଫ୍ କଲୁ, ଅଧା ହେଲିପ୍ୟାଡ଼୍ରେ ରହିଲେ, ହେନ୍ତା କରିକିରି ସବୁ ଲିଷ୍ଟ ମାନେ କରାହେଇଥିଲା। ଆଉ ପୁରାପୁରି ଯେନ୍ ଗରମ ଯେ ନି କହନ, ଏତେ ଖୁସ୍ ଲାଗଲା ପାଖୁ ଦେଖିକରି, ମୁଇଁ କାଣା କହେମି ଆପଣମାନଙ୍କୁ। ତ ଇଟା ଦେଖୁନ୍, ତିନିଟା ହେଲିକପ୍ଟର ପୁରା ଆସ୍ଲା, ମଝିରେ ମୋଦିଜୀ ଆସ୍ଲେ। ଆଉ ଇଟା ଉତରିକରି କାର୍ରେ ବସିକରି ଫେର୍ ଘାଏ ଏଟା ଯେନେ ଆମର୍ ଷ୍ଟେଜ୍ ଅଛେ ନିକେ, ସେନ୍କେ ଏଟା ଯାଉଛନ୍। ଆଉ ତାପରେ ଆମେ ଇନେ ଇଟା ଠିଆ ଉଠିଛୁଁ ୱେଲକମ୍ କରବାର୍ ଲାଗି, ଭିତରକେ ଯିମୁ ଇହାଦେ। ଗାଡ଼ିରେ ବସିଲେ। କେ ଆଡ଼େ ଆସବେ? ଡାଇରେକ୍ଟ ହେନକି ଯିବେ କି ଆଡ଼େ ଆସବେ? ଷ୍ଟେଜ୍। କଲା ଗାଡ଼ିରେ ଆସୁଛନ୍ ଆମର ମୋଦିଜୀ। ଆଉ ଆମେ ୱେଲକମ୍ କଲା ବେଲେ ତ କିଛି ମୋବାଇଲ ଫୋବାଇଲ କିଛି ବି ଏଲାଉ ନିନ। ଆଉ ଫଟୋ ହେଟା ମୁଇଁ ଆପଣମାନଙ୍କୁ ଦେଖଉଛେଁ, ଯେନ୍ଟା ମାନେ ଆମେ ଇନେ ଫଟୋ ମାନେ ସମସ୍ତେ ଉଠେଇଥିଲୁ। ଆଉ ଏଇଟା ଦେଖୁନ୍, ଏଇଟା ମୋଦିଜୀଙ୍କୁ ଦେଖିଲା ବେଲେ ମୁଇଁ ତ କାନ୍ଦି ପକାଲି। ଆଉ କାନ୍ଦଲା ଫଟୋ ଏଇଟା ଅଛେ, ଏଇଟା ପ୍ରେସ୍ କେ ବାଇଟ୍ ଦେଲା ବେଲେ। ଆଉ ଏଇଟା ସାଙ୍ଗସାଥି ମାନଙ୍କର ସମସ୍ତଙ୍କର ସାଙ୍ଗେ ଫଟୋ ମାନେ ଏଇଟା ଉଠେଇଛୁଁ। ଆଉ ଏଇଟା ଫିର୍ ରାତିରର୍ ଖାନା। ରାତିରର୍ ଖାନା ବେଲେ ଆଜି ଆର୍ କାଣା ଆରୁ ଭିଡ଼ିଓ ବନାତି ହେଟା ବେଲେ ନିକେ, ଏଇଟା ଦେଖୁନ୍ ଆଲୁ ତରକାରୀ, ଏଇଟା ଆଲୁ ତରକାରୀ ଆରୁ ଏଇଟା କୁନ୍ଦ୍ରୁ ଭଜା। ଖାଇ ସାଇଲେନ ସମସ୍ତେ। ଆଉ ଏଇଟା ମାନ୍ ଲାଗି ବାଢ଼ୁଥିଲି, ବାପା ଖାଇଲେନ, ଆୟୁଷ ବି ଖାଇ ସାଇଲେନ। ତାପରେ ଏଇଟା ରନ୍ଧାଘର ସଫାସଫି କରିକି ଫେର୍ ଘାଏ ଶୁଇଯିମା। ଆଉ ଏଇଟା ତ ଥିଲା ପରଟା, ଆଲୁ ତରକାରୀ ଆରୁ କୁନ୍ଦ୍ରୁ ଭଜା। ଏଇଟା ଥିଲା ଆଜିର ଆମର୍ ଖାନା ପିନା ସବୁ। ତ ମୋଦିଜୀଙ୍କୁ ଦେଖିକରି ତ ମୋର୍ ଜୀବନ ଧନ୍ୟ ହେଇଗଲା। ଏତେ ଖୁସ୍ ଲାଗଲା ଯେ ମୁଇଁ କହି ବି ନି ପାରେ। ଯେନ୍ତା ଦେଖିଲି ନିକେ ଖାଲି ମୋର୍ ଆଖିରୁ ଖାଲି ପୁରା ପାଏନ୍ ବାହାରୁଥିଲା। ସମସ୍ତେ ମତେ ଦେଖୁଥିଲେ କାଏଁ ହେଲେ କାନ୍ଦୁଛେ ବୋଲିକିରି। ବାକି ସେଟା ଗୁଟେ ଖୁସିର ଲୁହ। ମୁଇଁ ସେ ଗୁଟେ ଭାରତର ପ୍ରଧାନମନ୍ତ୍ରୀକେ ଏତ୍କି ପାଖୁ ଦେଖ୍ମି ବୋଲିକିରି କେଭେ ମୁଇଁ ଭାବି ବି ନି ଥାଇ। ତ ସେଥିର୍ ଲାଗି ବୋଲିକିରି କାନ୍ଦି ପକାଲି ଆଉ ପୁରାପୁରି ମତେ ରାମ ମହାପୁରୁକେ ଦେଖଲା ଭଳିଆ ଲାଗଲା। ଆଉ ନି ଭାଲ୍ କେନ୍ ଝାଡୁ ଏନ୍ତା ହେଇଗଲା। ମା। ଇହାଦେ ଏଇଟା ଉପରକେ ଆସଲି, ଆଉ ନିକେ ମୁଇଁ ଆପଣମାନଙ୍କୁ ଦୀପ ମାନେ ଚାର୍ ପାଞ୍ଚଟା ଦୀପ ଆନିଛେଁ। ବେଲେ ମାର୍କେଟ ଯାଇଥିଲି ନିକେ ହେଲାନ 3-4 ଦିନ ହେଇଗଲାନ। କେତେ କ୍ୟୁଟ୍ କ୍ୟୁଟ୍ ଟା ମାନେ, ମୁଇଁ ଆପଣମାନଙ୍କୁ ଚାଲୁନ୍ ଦେଖାମି। ଆଉ ହେନ୍ତେ ହିଁ ବି କିଛି ଭଲସେ ଦେଖୁନ୍ ଭିଡ଼ିଓ ବନେଇ ନି ପାରବାର୍। ବେଲେ ଏଇଟା ଆଉ 2-4 ଦିନ ସରଲା ପରେ ଫୁରସତ୍, ତାପରେ ଭଲସେ ଭିଡ଼ିଓରେ ଟିକେ ଫୋକସ୍ କରମି ଆଉ ରେସିପି ମାନେ ବି ଦେମି ଆପଣମାନଙ୍କୁ। ଆଉ ଯେନ୍ ଯେନ୍ ରେସିପି ମାନେ ବୋଲୁଛନ୍ ସବୁ ମୁଇଁ ସୋରୁ ରଖିଛେଁ। ଆଉ ସବୁ ପୁରାପୁରି ସର୍ଟସ୍ ମାନେ ଛାଡ଼ିଦେମି ବୋଲଛେଁ। ସର୍ଟସରେ କାଣା ଜଲ୍ଦି ବି ଦେଖିପାରବେ, ଆଉ ବେଶୀ ଲଙ୍ଗ୍ ହେଇଗଲେ ନିକେ ସମସ୍ତେ, ଆଜିକାଲି ତ ସର୍ଟସର ଭଲସେ ଚାଲିଛେ, ଆଉ ଲଙ୍ଗ୍ ଭିଡ଼ିଓ ମାନେ ଆଉ କାର୍ ପାଖେ ଆଉ ସମୟ ଯେନ 4-5 ମିନିଟ୍ର ଭିଡ଼ିଓ ଦେଖବାର୍ ଲାଗି। ବେଲେ ସର୍ଟସ୍ ମାନେ ଗୁଟେ ଗୁଟେ ଖାନା ପିନାର ଛାଡ଼ମି ବୋଲିକିରି ଭାବୁଛେଁ। ଆଉ ଏଇଟା ଯେନ୍ ଖରା ଦିନ ଗରମ ନିକେ କାଣା ରନ୍ଧା ବଢ଼ା କରବେ, ଜଲ୍ଦି ଜଲ୍ଦି ନିକେ ପୁରାପୁରି ରାନ୍ଧବାକେ ପଡୁଛେ। ସକାଲୁ ପୁରା 11 ବଜେକେ ରନ୍ଧା ବଢ଼ା ଖତମ୍, ବାକି ଦିନ ଯାକର ଫିର୍ ଫୁରସତ୍। ବେଲେ ଚାଲୁନ୍ ମୁଇଁ ନିକେ ଦୀପ ମାନେ ଯେନ୍ଟା ଆନିଛେଁ ଆପଣମାନଙ୍କୁ ଦେଖଉଛେଁ, ଆଉ କେନ୍ତା ଦୀପ ମାନେ ଆନିଛେଁ। ଆଉ ଥରେକେ ପୁରା ଚାର୍ ପାଞ୍ଚଟା ଆନି ପକାଲି, ପୁରା ମସ୍ତ ଲାଗଲା, ସୁନ୍ଦର ସୁନ୍ଦର କୁନୁ କୁନୁଟା ମାନେ। ତ ଚାଲୁନ୍ ଦେଖମା। ତ ଏଇଟା ଦେଖୁନ୍, ଏଇଟା ମୁଇଁ ପାଞ୍ଚଟା ଆନିଛେଁ ଦୀପ। ଚାରଟା କି ପାଞ୍ଚଟା? ହଁ, ଏକ, ଦୁଇ, ତିନି, ଚାରି, ପାଞ୍ଚଟା ଆନିଛେଁ। ହଁ, ପାଞ୍ଚଟା ଦୀପ ଆନିଛେଁ ନୂଆ ନୂଆଟା। ଗୁଟେ ଆକ୍ଚୁଆଲି ମୁଇଁ ଘିନି ଯାଇଥିଲି, ଗୁଟେ ଘିନଲି ସବୁ। ହେନ୍ତେ ହିଁ ତ ଦୁକାନ୍କେ କେହି ନାଇଁ ଯାଇପାରବେ, କେତେବେଲେ ଥରେ ଅଧେ କେନ୍ ଏନ୍ତା ଦୁକାନ୍ ମାନକୁ ଗଲେ ନିକେ ଘିନି ଆନିଥିବାର କଥା। ହେନ୍ତେ ହିଁ ସବୁଟା ମାନେ ହଜି ହୁଜା ବି ଯାଏସି। ଆଉ ଏଇଟା ମୋର୍ ଡେଲି ପୂଜାର ଲାଗି ଏନ୍ତାଟା ଗୁଟେ ତ ଅଛେ, ତ ଟିକେ ବଡ଼ ସାଇଜ୍ର, ବେଲେ ଭଲ୍ ଲାଗ୍ସି। ଆଉ ଏଇଟା ଗୁଟେ, ଏଇଟା ସମାନ ସମାନଟା, ଏଇଟା ସମାନ ସମାନ। ଆଉ ଏଇଟା ଗୁଟେ ଦେଖୁନ୍, ସିମ୍ପଲଟା ମାନେ, ସିମ୍ପଲଟା ମାନେ ଏଇଟା। ଆଉ ଏଇଟା ଗୁଟେ, ଇତାର ପୁରାପୁରି ବଡ଼ ସାଇଜ୍ ଅଛେ। ମୁଇଁ ଏଇଟା ପୁରୀରୁ ଗୁଟେ ଆନିଥିଲି। ଏନ୍ତା ଦୀପ ପୁରା ବଢ଼ିଆ ହେସି। ଏଇଟା ଇନେ ସଲତା ଦେଇଦେବେ ବେଲେ ବି ନିକେ ବହୁତ ବଢ଼ିଆ ସେ ଜଲସି। ଆଉ ତଲେ ଏଇଟା କେନ୍ତା ଡିଜାଇନ୍ ହେଇଛେ ଦେଖୁନ୍, ଏଇଟା କଇଁଛ ଡିଜାଇନ୍ ହେଇଛେ ଏଇଟା। ଆଉ ଏଇଟା ସେ ଆମର୍ ବୃନ୍ଦାବତୀଙ୍କୁ ଦେବାର୍ ଲାଗି, ବାହାରେ ତୁଲସୀ ପୂଜା କରବାର୍ ଲାଗି ଏନ୍ତା ସିମ୍ପଲଟା ଏଇଟା। ଏଇଟା ଗୁଟେ, ଆଉ ଏଇଟା ତ ବଡ଼ ସାଇଜ୍ର ଏଇଟା ଦେଖୁନ୍, ଏଇଟା ଗୁଟେ, ଆଉ ଏଇଟା ସେମ୍ଟା, ଆଉ ଏଇଟା ଗୁଟେ। ତ ଦୁଇଟା ବାହାର କରାମି, ଦୁଇଟା ତିନିଟା ଅଛେ, ପୂଜା କରୁଛେଁ, ଆଉ ଦୁଇଟା ବାହାର କରାମି, ଆଉ ଏଇଟା ବାକିଟା ରଖିଦେଇଥିମି। ଆଉ ତାପରେ ଧନତେରସ୍ରେ ଯାହା ଘିନ୍ମା, ଘିନ୍ମା। ଧନତେରସ୍ରେ ସୁନା ନି ଘିନଲେ କାଁ ହେଲା, ପିତଲ ପୁତଲା କରିକିରି ହେଲେ ଘିନବାର୍ ଲାଗି ଟିକେ ଇଚ୍ଛା ଲାଗ୍ସି। ଆଉ କେନ୍ତା ଲାଗଲା ମୋର୍ ଦୀପମାନେ ଯେ ଆପଣମାନେ କହେବେ। ଆଉ ଏଇଟା ଟୋଟାଲ୍ ଏଇଟା କେତେ ନେଇଛେ କା, 560 କି କେତେ ନେଇଛେ ଏଇଟା, ଏତ୍କି କି ଏଇଟା। ଆଉ ଏଇଟା ଟିକେ ହେଭି ଅଛେ, ଏଇଟା ଟିକେ ରେଟ୍ ଥିବା, ଯେନ୍ଟା ହେଭି ଅଛେ ସେଟା ରେଟ୍ ଥିବା। ଏଇଟା ବାକି ମାନେ ତ ଟିକେ, ଏଇଟା ମାନେ ଟିକେ ଶସ୍ତାଟା ଏଇଟା ମାନେ। ବେଲେ 560 କି 580 ହେନ୍ତା ଗୁଟେ ନେଲା। ହେଲାନ, 4-5 ଦିନ ହେଲାନ ଆନିଥିଲି, ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର ନି କରୁଥାଇ। ତ କେନ୍ତା ଦିଶୁଛେ ଯେ କହେବେ। ଆଉ ବାଏ ବାଏ, ଗୁଡ୍ ନାଇଟ୍, ଫେର୍ ଦେଖା ହେବା ଗୁଟେ ନୂଆ ଭିଡ଼ିଓରେ। ତ ରହିଲି, ବାଏ।